ହ୍ୟାଲୋ, ହାଏ, ନମସ୍କାର ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକେ ସ୍ୱାଗତ କରୁଛେଁ ସମସ୍ତଙ୍କେ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ନେ। ତ ସାଙ୍ଗମାନେ, କେନ୍ତା ଅଛେ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବ ଆଉ ଖୁସିରେ ମୋର୍ ଭିଡ଼ିଓ ଦେଖୁଥିବ। ତ ସାଙ୍ଗମାନେ, ଇଟା କିନି ରାତି ବେଲର୍ ଟାଇମ୍ ଆଏ, ଯେନ୍ଟା କି ମୁଇଁ ରାତି ବେଲେ ଲଞ୍ଚର ପ୍ରିପେୟାର କରୁ, ଲଞ୍ଚ କହି ଦଉଛେଁ, ସରି, ଡିନରର ପ୍ରିପାରେସନ୍ କରୁଛେଁ, ଯେନ୍ଟା କି ହଜବେଣ୍ଡ ଯାଇଛନ୍ ଡ୍ୟୁଟି। ବେଲେ ମୁଇଁ କିନି ଦିନ ସାରା କହେଲେ ମୋର୍ ସିଲେଇ କାମ୍ ନେ ବିଜି ରହିଯାଉଛେଁ ଆଉ ଥକି ଯାଉଛେଁ କିନି, ବେଲେ କାମ୍ ଧାମ୍ କିଛି ଠିକ୍ ସେ ହେଇ ନି ପାରବାର୍। ବେଲେ ଆଏଜ୍ ହେଟା ଦିନ ବେଲେ ଟିକେ ସିଲାଲି, ତାପରେ ଥକି ଗଲି ଆଉ ଟିକେ ରେଷ୍ଟ କଲି। ଆଉ ଇଟା କିନି ମୁଇଁ 9 ବଜେ ଖାନା ବନେଇ ଦେସିଁ କହେଲି। ତ ହଜବେଣ୍ଡ ଏନ୍ତା ବି ମତେ ରାତି କିଛି ଖାଇବାର୍ ଇଚ୍ଛା ନି ଲାଗେ, ତ ମୁଇଁ ଭାବଲି କି ଚଲୋ ହଜବେଣ୍ଡର ଲାଗି ବନେଇ ଦେସିଁ। ନେକ୍ସଟ ଦିନ ହଜବେଣ୍ଡର ଏ ସିଫ୍ଟ ବି ଅଛେ। ଯଦି ମୁଇଁ ରାତି ବେଲେ ତରକାରୀ ପତର କରିଦେଇଥିବି ବେଲେ ସକାଲେ ମତେ ଟିଫିନ୍ ବନାବାର୍ ଥି ଆସାନ ହେଇଯିବା, ମାନେ ପରଠା କି ରୁଟି କରିଦେବି ବୋଲିକିରି। ତ ଇଆଡ଼େ ମୁଇଁ ଫୁଲକୋବି ଆଉ ଆଲୁର ତରକାରୀ କରୁଛେଁ, ଯେନ୍ଟା କି ମୁଇଁ କଟାକଟି କରିକିରି ସବୁକେ ଧୁଇ ଧୁଆ କରି ଭଲସେ ସଫା କରିନେଲି। ଆଉ କିନି ସାଙ୍ଗମାନେ, ରାତି ବେଲେ ଯେନ୍ କାମଟା ବି ସକାଲର ଅଧା କରିଦେଇଥିବ କିନି, ସକାଲେ ପୁରା ଜଲ୍ଦି ମାନେ ହେଇଯିସି। ଆଉ ମୁଇଁ ତ ପ୍ରାୟ ରାତି ବେଲେ, ମାନେ ଏ ସିଫ୍ଟ ଡ୍ୟୁଟି ଥିଲେ ମୁଇଁ ପ୍ରାୟ ରାତି ବେଲେ ହିଁ କାମ୍ କରବାର୍ ଚେଷ୍ଟା କରସିଁ କି ଯେନ୍ କାମଟା ହେଲେ ବି ମୁଇଁ ଫଟାଫଟ ସାରିଦେସିଁ। ଆଉ ଇଆଡ଼େ ମୁଇଁ ମସଲା ବି ରେଡ଼ି କରିଦଉଛେଁ, ଯେନ୍ତିକି ମୁଇଁ ଅଦା, ଲେସୁନ୍ ଆଉ କିଛି ନି ପକାଏଁ, ଖାଲି ଅଦା, ଲେସୁନ୍ ଆଉ ମର୍ଚି ଟିକେ ପକେଇକିରି ହେତାକେ ପେଷ୍ଟ କରିଦେବି। ଆଉ ବାକି ତ ପାଉଡ଼ର ମସଲା ୟୁଜ୍ କରବି। ତ ଇଆଡ଼େ ମୁଇଁ ତରକାରୀ ବି ଫଟାଫଟ ଭାଜି ପକାସିଁ। ସେ ତାର୍ ସାଙ୍ଗେ ଇଆଡ଼େ ତରକାରୀ ବସଉ ବସଉ ମୁଇଁ ଏକା ସାଙ୍ଗେ ରୁଟି ଲାଗି ବି ଅଟା ପ୍ରିପେୟାର କରିଦେବି ଭାବୁଛେଁ। ଆଉ କିନି ଅଟା ଇଟା ବହରେଇ ଦେସିଁ ଆଉ ତାର୍ ପରେ ଚିଟକି ଦେବି ଭାବିଛେଁ। ତ ସାଙ୍ଗମାନେ, ମୋର୍ ଭିଡ଼ିଓ କେନ୍ତା ଲାଗୁଛେ ମତେ ନିହାତି ବତାବ ପ୍ଲିଜ୍ ୟାର୍। ଆପଣମାନେ କିନି ବିଲକୁଲ ବି ମୋର୍ ଭିଡ଼ିଓ ଥି ଲାଇକ୍ ବି ନାଇଁ କରୁଛନ୍ କି ଗୁଟେ ବି କମେଣ୍ଟ ନାଇଁ କହୁଛନ୍ କି କେନ୍ତା ଲାଗୁଛେ ବୋଲିକିରି। ଭଲ୍ ଲାଗୁଛେ କି ନାଇଁ ଆପଣମାନେ ବତାବେ ବେଲେ ତ ମୁଇଁ କିଛି ଜାନିପାରବି ସାଙ୍ଗମାନେ। ଏନ୍ତା ବି ମୁଇଁ ସୋସିଆଲ୍ ମିଡ଼ିଆ ନେ ନୂଆ ଆସିଛେଁ, ଯେନ୍ଟା କି ମତେ ଏତେ କିଛି ଜଣା ବି ନାଇନ। ଆପଣମାନେ ହିଁ ମୋର୍ ସବୁ କିଛି। ଆପଣମାନେ ଯଦି ମତେ ଆଗକେ ନେବାର୍ ଚାହେଁବେ ବେଲେ ମୁଇଁ ଆଗେ ଯାଇପାରବି, ନାଇଁ ହେଲେ ମୁଇଁ ବିଲକୁଲ ବି ଯାଇ ନି ପାରେ, ଯେନ୍ତା କି ସେନ୍ତା ହିଁ ରହିଯିବି ଆଉ ଇନି ଭିଡ଼ିଓ ଖେଲୁ ହିଁ ଥିବି। ହେ ଜିନିଷଟା ଟିକେ ଭଲ୍ ନି ଲାଗେ ସାଙ୍ଗମାନେ। ଆଉ ମୁଇଁ ଆସିଛେଁ ମାନେ କିଛି ତ ଭାବିକି ହିଁ ମୁଇଁ କଦମ ଉଠେଇଛେଁ କି ଇନେ କାଣା ହେବା କହିକିରି, ଯେନ୍ଟା ବି ହେବା ଦେଖାଯିବା ଆଉ କାଁ କରମି କହିକିରି। ତ ଇଆଡ଼େ ମୁଇଁ ପରିବା ଗୁଟେ ଆଡ଼େ ମାନେ ତରକାରୀ ବନାବାର୍ ଲାଗି ବସେଇ ଦେଇଛେଁ ଆଉ ଅଟା ବି ବହରେଇ ପକାଲି। ଆଉ ଅଟାକେ ବି ମୁଇଁ ଫଟାଫଟ ଚିଟକିକିରି, ଟିକେ ଡେରି ଅଟାକେ ଚିଟକିକିରି ରଖିଦେଲେ କିନି ରୁଟି ବହୁତ ଭଲ୍ ହେସି ଭାବସିଁ। ଆଉ ମୁଇଁ କିନି ଇଆଡ଼େ ଅଟା ବି ଫଟ୍ ସେ ଚିଟକି ଦେସିଁ। ତ ସାଙ୍ଗମାନେ, କିଏ କିଏ ଏନ୍ତା ଦୁହିଟା କାମ୍ ଏକା ସାଙ୍ଗେ କରସ, କମେଣ୍ଟ ଥି ବତାବ। ତ ମୁଇଁ କିନି କେବେ ବି ମୋର୍ ଯଦି ଜଲ୍ଦି ଜଲ୍ଦି ଥିବା କିନି ପୁରା ଦୁହି ଚୁଲ୍ହା ଥି ୟୁଜ୍ କରସିଁ। ବାକି କାଁ କରବି, ମୋର୍ କିନି ଇ ଗ୍ୟାସ୍ ଚୁଲିଟା ଗୁଟେ ସାଇଡ଼୍ ଆଡ଼େ ମାନେ ବହୁତ କମ୍, ପୁରା ସ୍ଲୋଲି ସ୍ଲୋଲି ଜଲୁଛେ ବେଲେ ମୁଇଁ ଦୁହି ଆଡ଼େ କାମ୍ କରି ନି ପାରବାର୍। ଗୁଟେ ଚୁଲ୍ହା ନେ ବେଶୀ କାମ୍ କରି ପାରୁଛେଁ, ଆଉ ଗୁଟେ ଚୁଲ୍ହାଟା ପୁରା ଧୀରେ ଜଲୁଛେ ବେଲେ ହେତି ଖାନା ବନାବାର୍ ଏତେ ମନ୍ ନି ଲାଗେ କି କିଛି ନି ଲାଗେ। ଆଉ କିନି ସାଙ୍ଗମାନେ, ଇଆଡ଼େ ମୁଇଁ କୋବି ଆଲୁକେ ଫାର୍ଷ୍ଟ ଭାଜିଦେଲି। ଆଉ ଭାଜିକିରି ହିଁ ମୁଇଁ ବନାସିଁ କୋବି ଆଲୁ ତରକାରୀ, ନାଇଁ ହେଲେ ଭଲ୍ ନି ଲାଗେ। ଆଉ ଯଦି ଏଖେନ୍ର ଯେନ୍ କୋବି ଆଲୁ, ମାନେ କୋବି ଆସୁଛେ କିନି ସାଙ୍ଗମାନେ, ଟିକେ ନି ସିଝେଇ ଲେଖେ ଲାଗ୍ସି, ତାକେ ଯଦି ଫ୍ରାଏ କରିଦେବ ବେଲେ ଭଲ୍ ଲାଗ୍ସି ତରକାରୀ। ଆଉ ମୋର୍ ହଜବେଣ୍ଡକେ ତ କହେବି ସାଙ୍ଗମାନେ, ମୋର୍ ହଜବେଣ୍ଡକେ ଟିକେ ବି ଭଲ୍ ନି ଲାଗେ। ତାହାକେ କିନି ଭଲ୍ସେ ଯଦି ରାନ୍ଧିକିରି ନି ଦେଇଛ ବେଲେ ତାମାନେ ଟିକେ କିଛି ନି କହନ୍ ବାକି, ଲେକିନ୍ କୁଁ କାଁ କୁଁ କାଁ କରସନ୍ ଖାଏବାର୍ ବେଲେ, ଭଲ୍ ନି ହେଇଛେ କି କିଛି ବି ନି କହନ୍, ଲେକିନ୍ ତାଙ୍କର୍ ଚେହେରାନୁ ମୁଇଁ ଜାନି ପାରସିଁ କି ତରକାରୀ ପତର୍ କେନ୍ତା ହେଇଛେ ବେଲେ। ତାହାମାନେ ଟିକେ ଭଲ୍ସେ ରନ୍ଧା ରନ୍ଧି କରିଥିଲେ ହିଁ ଖାଇ ମନ୍ କରସନ୍, ନାଇଁ ହେଲେ ଗୁଟେ ଯୁଡ଼େ ହେନ୍ତା ଖାଏବେ ଆଉ ନି ଖାଆନ୍ ବେଲେ ମତେ ଭଲ୍ ନି ଲାଗେ ସାଙ୍ଗମାନେ। ଆଉ ଇଆଡ଼େ ମୁଇଁ ଟମାଟର୍ ଦୁଇଟା ଆନିଥିଲି, ହେଟାକେ ବି ମୁଇଁ ମାନେ ଦୁଇଟା ଟମାଟର୍ ଆନିଥିଲି, ବାକି ମୁଇଁ ଦୁଇଟା ଟମାଟର୍ ନି ମିଶାଏ, ଗୁଟେ ଟମାଟର୍ ହିଁ ମିଶାବି, କାଏଁଥିଲାଗି ଏଖେନ୍ ଟମାଟର୍ର ବହୁତ ରେଟ୍ ହେଇଯାଇଛେ ଆଉ ଦୁଇଟା ଲାଗିଯିବା ଲେଖେ ଲାଗଲା। ଆଉ ଟମାଟର୍ କିନି ସାଙ୍ଗମାନେ ଆମର୍ ଆଡ଼େ ବହୁତ ରେଟ୍ ହେଇଯାଇଛେ, ଯେନ୍ଟା କି 60 ଟଙ୍କା କିଲୋ ହେଇଯାଇଛେ ଏତେ ଜଲ୍ଦି। ବେଲେ ଗୁଟେ ମାନେ ମିଡ଼ିଲ୍ କ୍ଲାସ୍ ଲୋକ୍ କେନ୍ତା ଚଲବା ଯେ କିଏ ଜାନେ। ଏଖେନ୍ର ଟାଇମ୍ରେ କିନି ସାଙ୍ଗମାନେ ବହୁତ ମାନେ ସବୁ ଜିନିଷ୍ ଏତେ ରେଟ୍ ହେଇଗଲାନ। ଆଉ ଆମେ ଯେନ୍ ଏରିଆ ଥି ଅଛୁଁ, ସେ ଏରିଆ ଥି ତ ସାଙ୍ଗମାନେ ନି କହ, ଆକାଶ ପାତାଲ। ପରିବା ହଉ କି ଗ୍ରୋସରୀ ହଉ କି ଘର୍ ଭଡ଼ା ହଉ, ସବୁ ଜିନିଷ୍ ବହୁତ ରେଟ୍ ଆଏ ସାଙ୍ଗମାନେ। ଜଣେ କମ୍ ସାଲାରୀ ଥି କିନି ଟାଉନ୍ ଥି ଚଲବାର୍ ବହୁତ ହି ମୁସ୍କିଲ୍ ଆଏ ହେଇ ଜିନିଷଟା। ବାକି କାଁ କର୍ମା, ମାନେ କାମ୍ ତ ସବୁ ଇଆଡ଼େ ହିଁ ଅଛେ ଆଉ ଇଆଡ଼େ ହିଁ ରହି ଲାଗ୍ବା। ଆଉ ସବୁ ରେଟ୍ ପତର୍କେ ଯଦି ଦେଖ୍ମା ବେଲେ ଆମେ ଚଲି ବି ନେଇ ପାରୁଁ। ହେଟା ଇଗ୍ନୋର୍ କରି ଲାଗ୍ସି ଗୁଟେ ନା ଜିନିଷ୍କେ। ଆଉ କିନି ସାଙ୍ଗମାନେ, ଇଆଡ଼େ ମୋର୍ ତରକାରୀ ବି ମାନେ ବସେଇ ଦେଇଛେଁ ମସଲା କଷବାର୍ ଲାଗି, ମାନେ ଫୁଲକୋବି ପତର୍ ସବୁ ମିଶେଇକିରି। ତାର୍ ସାଙ୍ଗେ ସାଙ୍ଗେ ଭାବଲି କି ମୁଇଁ ରୁଟି ଗ୍ରେଭି ବେଲିକିରି ରଖିଦେସିଁ। କାଏଁଥିର୍ ଲାଗି ରୁଟି ଯଦି ବେଲିକିରି ରଖିଦେଲେ କିନି ସେକବାର୍ ଲାଗି ପୁରା ଜଲ୍ଦି ହେସି। ଆଉ ଇଆଡ଼େ ବେଲୁଥିବ ଆଉ ଇଆଡ଼େ ସେକୁଥିବ ହେଲେ ଟିକେ ଭଲ୍ ନି ଲାଗେ। ଭଲ୍ ନି ଲାଗେ କହେଲେ ଇଆଡ଼େ ମୁଇଁ ତ ଯଦି ଏକା ସାଙ୍ଗେ ବି ବନେଇ ପକାସି, ମାନେ ଗୁଟେ ଆଡ଼େ ରୁଟି, ଯେତେବେଲେ ମତେ ସ୍ଲୋଲି କାମ୍ କରବାର୍ ଥିସି, ମାନେ ଧୀରେ ଧୀରେ ଥିସି ବେଲେ ମୁଇଁ ଗୁଟେ ଆଡ଼େ ବସେଇ ଦେଇଥିସି, ଆଡ଼େ ବେଲସି ଆଉ ଗୁଟେ ରୁଟି ସେକୁଥିସି। ଆଉ ଯେନ୍ ଦିନ୍ ମତେ ଟିକେ ହଡ଼ବଡ଼ି ଥିସି କିନି ସାଙ୍ଗମାନେ, ବେଲେ ମୁଇଁ ତାକେ ଫାର୍ଷ୍ଟ ବେଲିକିରି ଇଆଡ଼େ ଗୁଟେ କାମ୍ କରୁଥିବି ଆଉ ଇଆଡ଼େ ବେଲିକିରି ଗଦେଇ ଦେସି, ବେଲେ ମତେ ସୁବିଧା ହେସି। କାଏଁଥିର୍ ଲାଗି ଯଦି ଇଆଡ଼େ ବେଲିକିରି ଗଦେଇ ଦେବି କିନି ଆଉ ଇଆଡ଼େ ଯାହା କରବାର୍ ଥିବା, ମାନେ ଯାହା ହେବାର୍ ଥିବା ସେଟା ଜଲ୍ଦି ହେଇଯିସି। ଜଲ୍ଦି ହେଇଗଲା ପରେ ତାର୍ ପରେ ରୁଟି ଯଦି ସେକିଛ ବେଲେ ପୁରା ଫଟାଫଟ୍ ଫଟାଫଟ୍ ସେକି ହେସି ଆଉ କାମଟା ଜଲ୍ଦି ଉସରୁସି। ବେଲେ ଇଆଡ଼େ ବି ଆପଣମାନଙ୍କର୍ ସାଙ୍ଗେ କଥା ଲାଗୁ ଲାଗୁ ମୋର୍ ତରକାରୀ ପୁରା ଭଲ୍ସେ କୋବି ଆଲୁଟା ପୁରା ଭାଜି ହେଇଗଲା। ବେଲେ ମୁଇଁ ସେଥି ଟିକେ ପାଏନ୍ ଦେଇଦେସି ଆଉ ଟିକେ ବେଲ୍ ଖାଲି ତାକେ ଲୋ ମିଡ଼ିୟମ୍ ଫ୍ଲେମ୍ ଥି ଫୁଟବାର୍ ଲାଗି ଛାଡ଼ିଦେଲେ ଆମର୍ ତରକାରୀ ଇଆଡ଼େ ପୁରା ଇଆଡ଼େ ରେଡି। ତରକାରୀ ଗୁଟେ ଆଡ଼େ କରିଦେଲି ଆଉ ଇଆଡ଼େ ଗୁଟେ ଆଡ଼େ ମୁଇଁ ରୁଟି ବନେଇ ନେବି। ବେଲେ ବଡ଼ ସାଇଡ୍ ଆଡ଼େ ରୁଟି, କାଏଁଥିର୍ ଲାଗି ସାଙ୍ଗମାନେ ମୋର୍ କିନି ଛୋଟ୍ ଚୁଲ୍ହାଟା ଏତେ ଭଲ୍ସେ ନି ଜଲେ, ହେଥିର୍ ଲାଗି ମୁଇଁ ଛୋଟ୍ ଆଡ଼େ ତରକାରୀଟା ବସେଇଦେଲି। କାଏଁଥିର୍ ଲାଗି ତରକାରୀଟା ଟିକେ ଫୁଟବା ଖାଲି, ଭଲ୍ସେ ଫୁଟିଗଲେ ହେଲା। ସେଠି ଯାହା ପକାବାର୍ କଥା ଧନିଆ ପତର୍ ପକେଇ ଦେଇଛେଁ ଆଉ ଇଆଡ଼େ ତାୱା ଗରମ କରି ନେଇଛେଁ ଆଉ ଇଆଡ଼େ ଯେତେ ରୁଟି ବେଲବାର୍ କଥା, ବନାବାର୍ କଥା ସବୁ ଯେତ୍କି ମୁଇଁ ବେଲିକିରି ରେଡି କରିଦେଇଛେଁ। ତ ତାୱା ଇଆଡ଼େ ଗରମ ହେଇଗଲା ବେଲେ ସେଥି ମୁଇଁ ରୁଟି ଫଟାଫଟ ସେକିଦେବି ଆଉ ଯେନ୍ଟା କରବାର୍ କଥା ଫଟାଫଟ କରିଦେବି। ଆଉ କିନି ସାଙ୍ଗମାନେ, ମୁଇଁ ଭିଡ଼ିଓ ତ କଣ୍ଟିନ୍ୟୁ ହିଁ ନି କରବାର୍। ଆଉ କାଣା ମୋର୍ ଏଙ୍ଗେଜ୍ କି ଭ୍ୟୁ କି କାଣା ଯିବା ଯେ, କେନ୍ତା ହେବା ଯେ କି ଜାନେ। ଏକ୍ଚୁଆଲି କାଣା ହଉଛେ ସାଙ୍ଗମାନେ କହେବି, ମତେ କିନି ଭିଡ଼ିଓ ବନାବାର ଇଚ୍ଛା ନି ଲାଗୁଛେ, କାଏଁଥିର୍ ଲାଗି କିଛି ବି ହେବାର୍ ହିଁ ନାଇଁ, ମାନେ ସବସ୍କ୍ରାଇବର ବି ନି ହେବାର୍ କି ଭ୍ୟୁଜ୍ ବି ନି ବଢ଼ବାର୍ କି ଏଙ୍ଗେଜମେଣ୍ଟ ବି ଠିକ୍ ସେ ନି ହେବାର୍। ବେଲେ କେନି ଜିନିଷ୍ ଲାଗି ଯଦି ମୋଟିଭେସନ୍ ନି ମିଲେ ହେଲେ କିନି ମନ୍ଟା ଟିକେ ଖରାପ୍ ହେଇଯିସି କି ମୁଇଁ ନି କରେ ଦଉ ବୋଲିକିରି। ବାକି କିଛି ନି ସାଙ୍ଗମାନେ, ମୋର୍ ମନ୍ଟା ହେନ୍ତା ହେଇଯିସି, ବାକି କିନି ଫେର୍ ସାଙ୍ଗେ ସାଙ୍ଗେ ମୁଇଁ ନିଜକେ କିନି ବୁଝାସିଁ କି ଏଖେନ୍ ନି ହଉଛେ ହେଲେ କାଁ ହେବା, ଆଏଜ୍ ନାଇଁ ତ କାଏଲ୍ ହେବା ଲକ୍ଷ୍ମୀ, କାଁ ହେଲେ ଯେ ମନ୍କେ ହାର୍ କରୁଛୁ କହିକିରି। ସତ୍ କହୁଛେଁ ସାଙ୍ଗମାନେ, ଏନ୍ତା ମୁଇଁ ନିଜକେ ନିଜକେ ଏନ୍ତା ପୁରା ମାରି ପକାସି ଆଉ କିନି ମାଇଣ୍ଡକେ ପୁରା ବୁଝେଇ ଦେସି କିନି ଆଏଜ୍ ନି ହଉଛେ ହେଲେ କାଁ ହେବା, ଦିନେ ନା ଦିନେ ତୁଇ ଯେନ୍ଟା ଭାବିଛୁ କିନି ହେଟା ନିହାତି ହେବା, ଆଉ ଯେନ୍ ଜିନିଷ୍ ଗୁଡ଼ା ତୁଇ ସପନା ଦେଖିଛୁ ହେଟା ତୁଇ ନିହାତି ପୁରା କରିପାରବୁ। ଆଉ ଏଖେନ୍ ଯଦି ତୁଇ ହାର୍ ମାନି ଯିବୁ କିନି ବେଲେ କେବେ ହେଲେ ତୁଇ ଆଗେ ବଢ଼ି ନାଇଁ ପାରୁ ବୋଲିକିରି ମୁଇଁ ନିଜକେ ବୁଝାସି ସାଙ୍ଗମାନେ। ଆଉ ଆଗେ ଯାହା କରବାର୍ କଥା କରସି, ଆଉ ଫେର୍ ମୋବାଇଲ୍ ଉଠାସି, ଆଉ ଫେର୍ ମୁଇଁ ଭିଡ଼ିଓ ସୁଟ୍ କରବାର୍ ଆରମ୍ଭ କରସି। ତ ଇଆଡ଼େ ଦେଖଉଛେ, ରୁଟି ବି ଗୁଟେ ମୁଇଁ ଫଟାଫଟ ସେକିଦେଲିନ। ଆଉ ମୋର୍ ହଜବେଣ୍ଡ ଯାଇଛନ୍ ଆଏଜ୍ ବି ସିଫ୍ଟ, ଏଖେନ୍ ଡ୍ୟୁଟି ନୁ ଆଏବେ, ଯେନ୍ଟା କି ତାଙ୍କର୍ ଟାଇମ୍ ହେଇଗଲା। ଆଉ 10:30 ଥି ପଲେଇ ଆଏସନ୍। ଆଉ ଇଏ ହଟକେସ୍ଟା ଟିକେ ପାଏନ୍ ପାଏନ୍ ହେଇଯାଇଛେ। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆଜ୍ ନେକ୍ସଟ ଦିନ ଆଉ ଇଟା ସକାଲର ଟାଇମ୍ ଏ, ଆଉ ଯେନ୍ଟା କି ମୁଇଁ ଏଖେନ୍ ଭିଡ଼ିଓ ଆରମ୍ଭ କରୁଛେଁ ସକାଲେ। ଆଉ ସାଙ୍ଗମାନେ, ମୁଇଁ ଶୁଇକିରି କିନି ଏଖେନ୍ ଉଠିଛେଁ 6:30 ବଜେ। ଆଉ ବାହାରେ ଯେନ୍ଟା ବନ୍ଧାବାର କଥା ବନ୍ଧେଇ ଦେଲିନ, ଆଉ ବ୍ରସ୍ ଫ୍ରସ୍ କରି ନେଇଛେଁ କାଏଁଥିର୍ ଲାଗି। ଆଉ କିନି ସାଙ୍ଗମାନେ, ଟିକେ ମୋର୍ ପେଟ୍ ଗରମ ହେଇଛେ ବେଲେ ମୋର୍ ମୁହଁର କିନି ଇ ଦାଁତର ତଲ୍ ତଲ୍ ଆଡ଼େ ପୁରା ଫୁଲି ଯାଇଛେ। ତ କିଛି ବି ନିଏ, ବ୍ରସ୍ କରିଛେଁ ବେଲେ ଟିକେ ଉଷୁମ୍ ପାଏନ୍ ପିଇବି ବୋଲିକିରି ପାଏନ୍ ଟିକେ ଗରମ କରିଛେଁ ମୁଇଁ। ଏଡ଼େ ଗରମ ପାଏନ୍ ମୋର୍ ହେଇଗଲା ହାଲକା, ଜଷ୍ଟ, ବେଶୀ ଗରମ କରବାର୍ ନିନ, ଫିର୍ ବି ହାଲକା ଗରମ ହେଇ ହିଁ ଗଲା ଯେନ୍ତା ହେଲେ ବି। ଆଉ ଇ ଗରମ ପାଏନ୍ ଥି ମୁଇଁ ମିଶଉଛେଁ ଏଲୋଭେରା ଜୁସ୍ ଆଉ ଦୁଇ ଡ୍ରପ୍ ତୁଲସୀ। କାଏଁଥିର୍ ଲାଗି ଏଲୋଭେରା ଜୁସ୍ ଯଦି ବେଶୀ ଇଏ ହେଇଗଲେ ମତେ ଥଣ୍ଡା ହେଇଯିବା, ବେଲେ ତୁଲସୀ ଯଦି ପକେଇଦେବି ହେଲେ କିଛି ବି ନି ହୁଏ। ଆମର୍ କିଚେନ୍ର ହାଲତ ଦେଖିପାରୁଥିବ ସାଙ୍ଗମାନେ, କିଛି ବି କାମ୍ ନି ହେ କରେ। କାଏଁଥିର୍ ଲାଗି ମୁଇଁ ଶୁଇକିରି ଉଠିଛେଁ ଆଉ ସବୁ ହେନ୍ତା ପଡ଼ିଛେ। ତ ଇହାଦେ ଏଲୋଭେରା ଜୁସ୍ ଦେଖଉଛେଁ। ଏଲୋଭେରା ଜୁସ୍ କିନି ମୁଇଁ ୟୁଜ୍ କରୁଛେଁ IMCର, ଯେନ୍ଟା କି ବହୁତ ହିଁ ଭଲ୍ କାମ୍ ଦଉଛେ ସାଙ୍ଗମାନେ। ଆଉ ଇ ଆଲୋଭେରା ଜୁସ୍ କିନି ଶରୀରକେ, ମାନେ ବଡିକେ ଡିଟକ୍ସ କରସି। ଯେତେ ବି ପେଟ୍ ନେ ଯେ କିଛି ବି ପ୍ରୋବ୍ଲେମ୍ ଅଛେ କିନି ହେଲେ ସବୁ କିଛି ପୁରା ଇଏ କ୍ଲିୟର୍ କରିଦେସି। ଆଉ ଯେତେ ବି ଶରୀର୍ ଥି ବିଷାକ୍ତ ଜିନିଷ୍ ଥିବା ସବୁ ବହରେଇ ଦେସି। ହେଥିର୍ ଲାଗି ମୁଇଁ ଏଥର IMCର ଆଲୋଭେରା ଜୁସ୍ ୟୁଜ୍ କରୁଛେଁ, ଯେନ୍ଟା କି ମତେ ବହୁତ ହି ଭଲ୍ ରିଜଲ୍ଟ ଦଉଛେ। ତ କାହାକେ ମାନେ କିଏ କିଏ ୟୁଜ୍ କରିଛ ଇ ପ୍ରଡ଼କ୍ଟଟା, ମତେ ନିହାତି କହେବ। ଆଉ IMCର ମୁଇଁ ଆଉ ବି କିଛି ଜିନିଷ୍ ୟୁଜ୍ କରୁଛେଁ, ଯେନ୍ଟା କି ମୁଇଁ ଦେଖାବି ତମକେ କି କାଣା। ଆଉ ଇଟା ଆଲୋଭେରା ଫେବ୍ରିୟସ୍ ଜୁସ୍ ଆଏ, ଯେନ୍ଟା କି stay and fit and active ରଖ୍ସି। ତ ମୁଇଁ ଇ ପାଏନ୍କେ ପିଇ ନେସି ସାଙ୍ଗମାନେ ସକାଲୁ। ଆଉ ଇ ଆଲୋଭେରା ଜୁସ୍ କିନି ମୋର୍ ବେଶୀ ବଡ଼ ଅନା ନି ହେଇଥିଲା, ଯେନ୍ଟା କି ବେଶୀ ନୁ ବେଶୀ କିନି ଅଧା ଲିଟର୍ ବାଲା ଆଏ, ଯେନ୍ଟା କି ମତେ ମୋର୍ ନିଜର୍ ID ଥି କେତେ 400 ଟଙ୍କା ପଡ଼ିଥିଲା। ଆଉ ଯଦି ID ଥି ନି ନେବ ବେଲେ ବେଶୀ ହିଁ ରେଟ୍ ପଡ଼୍ସି। ଆଉ ବାପରେ, ଇସ୍ ରେ, ଇଟା ଖୁଲିଗଲା। ଲଗେଇଦେମା, ଏଇଟା ବାହାରି ଯାଉଛେ। ଆଉ କିନି ବାହାରେ ଦେଖିପାରୁଥିବ, ବାହାରେ ମୁଇଁ ପୁରା ସବୁ ସଫା କରିଦେଇଛେଁ, ବନ୍ଧା ବୁନ୍ଧି କରିଦେଇଛେଁ। ଆଉ କାଲ୍ ସନ୍ଧ୍ୟା ବେଲେ ଆମର ଏଇଟା ବର୍ଷା ହେଇଥିଲା ସାଙ୍ଗମାନେ, ବାହାରେ ଉଦା ଉଦା ଜନା ପଡୁଛେ ନା ପୁରା। ଆଉ ବିଜୁଲି ଯେତେ ସରିଗଲାନ, ଦେଖ, ଝଡ଼ି ଝଡ଼ି କିରି ସବୁ ସରି ଯାଉଛେ, ଯେନ୍ଟା କି ଆଉ ରୁମ୍ ପୁରା ଏନ୍ତା ମାନେ ଗନ୍ଦା ହେଇଛେ, ଲେକିନ୍ ମୁଇଁ ଏଖେନ୍ କିଛି ବି ନି କରେ। ଆଉ ବେଡରୁମ୍ର ହାଲତ ଏନ୍ତା ଅଛେ। ହଜବେଣ୍ଡ ଯାଇଛନ୍ ଏ ସିଫ୍ଟ ଡ୍ୟୁଟି ଗଲେ ବେଲେ ମୁଇଁ ଆଉ ଥରେ ଶୁଇଗଲି, ଆଉ ଥରେ ଶୁଇଗଲି କିନି ଆଉ ମୋର୍ 6:30 ହେଇଯାଇଛେ। ତାମାନେ ଗଲେ 5:30 ନେ, ଆଉ ମୁଇଁ କହେଲି ଆଉ 10 ମିନିଟ୍ କେତେ ମୁଇଁ ରେଷ୍ଟ କରସି, ତାର୍ ପରେ ଯେନ୍ଟା କରବାର୍ କଥା କରବି କହେଲି, ଆଉ କରତେ ରହିଯାଇଛେ। ଆଉ ଆଏଜ୍ ଖରା ହେବା ଲେଖା ଲାଗୁଛେ ସାଙ୍ଗମାନେ। ତ ମୁଇଁ ପାଏନ୍କେ ଫାର୍ଷ୍ଟ ପିଇ ନେସି, ଆଉ ଯେନ୍ଟା କରବାର୍ କଥା, କାମ୍ ତ ନି କରେ, କାମ୍ ନି କରେ ସାଙ୍ଗମାନେ, କାମ୍ କାଏଁଥିର୍ ଲାଗି ନି କରେ, ମୁଇଁ ଆଏଜ୍ ଏକ୍ସରସାଇଜ୍ କରବି, ଏକ୍ସରସାଇଜ୍ ନି ହିଁ କରେ। ମୋର୍ ଓଜନ୍ ବି ବଢ଼ି ଯାଉଛେ ସାଙ୍ଗମାନେ, କେନ୍ତା ବଢ଼ୁଛେ ମୁଇଁ ଜାନି ନି ପାରବାର୍, ବହୁତ୍ ଟେନସନ୍ ଲାଗୁଛେ ଆଉ ଡର୍ ଲାଗୁଛେ। ମେଡିକାଲ୍ ଯାଇ ଲାଗ୍ବା ଲେଖେ ଲାଗୁଛେ, କାଁ ହଉଛେ ଆଉ ଏନ୍ତା ବଢ଼ି ଯାଉଛେ। ତ ସାଙ୍ଗମାନେ, ମୁଇଁ କିନି ଭିଡ଼ିଓକେ ଇନେ ହିଁ ଏଣ୍ଡ କରିଦଉଛେଁ, ଆଉ ଯେନ୍ଟା ହେବା ନେକ୍ସଟ ଭିଡ଼ିଓନେ ମୁଇଁ ଦେଖାବି। ତ ଏଖେନ୍ ଲାଗି ବାଏ ବାଏ, ଦେଖା ହେମା ଆଉ ଗୁଟେ ଭଲ୍ ବାଲା ଭିଡ଼ିଓନେ। ଯାହା କରବାର୍ କଥା ମୁଇଁ ଫଟାଫଟ୍ ସକାଲର୍ କାମ୍ କରିଦେସି। ତ ଏଖେନ୍ ଲାଗି ବାଏ ବାଏ। ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବ, କମେଣ୍ଟ କରବ ସାଙ୍ଗମାନେ, ଆଉ ପ୍ଲିଜ୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ସାଙ୍ଗମାନେ। ଆଉ ମୁଇଁ ସବୁବେଲେ ଆପଣମାନକେ ହେଲ୍ପ ମାଗବି କି ମତେ ହେଲ୍ପ କରିଥାଉନ୍ ବୋଲିକିରି। କାଏଁଥିର୍ ଲାଗି ଇ ମାନେ ସୋସିଆଲ୍ ମିଡ଼ିଆ ଥି ମୁଇଁ ବହୁତ କଷ୍ଟେ ଆଉ ବହୁତ ମୁସ୍କିଲ୍ ନେ ଆସିଛେଁ, ଆଉ ସେତାର୍ ଷ୍ଟ୍ରଗଲ୍ କରୁଛେଁ ହିଁ, ଆଉ ହେତାର୍ ଲାଗି ମୁଇଁ ବହୁତ ହିଁ ଚିନ୍ତା ଅଛେଁ। ଆଉ ଗୁଟେ ଗୁଟେ ଭିଡ଼ିଓ ବି ନି ସାଙ୍ଗମାନେ ମୁଇଁ ବହୁତ ହିଁ ମୁସ୍କିଲ୍ ସେ ବନାସି, ଟିକେ ଟିକେ କ୍ଲିପ୍ ବହୁତ ହିଁ କଷ୍ଟେ ବନାସି। ତ ସାଙ୍ଗମାନେ, ଏଖେନ୍ ଲାଗି ଏତ୍କି ହିଁ, ଦେଖା ହେମା ଆଉ ଗୁଟେ ମସ୍ତ ବାଲା ଭିଡ଼ିଓନେ। ବାଏ ବାଏ।